ହ୍ୟାଲୋ। ଆପଣମାନେ ଦେଖ, କେନ୍ତା ଡିଜାଇନ ଅଛେ ମୁଖାଟା, ଦେଖିପାରୁଥିବ ମୁଖାଟା। ଦେଖ, ଏଟା ମସ୍ତ ଦିଶୁଛେ ମୁଖାଟା। ଇଟା ରେଙ୍ଗାଲବଡ଼ାର ବ୍ରିଜ୍ ଦେଖିପାରୁଥିବ, କେଡ଼େ ବଡ଼ଟା ଅଛେ। ଦେଖ ରେଙ୍ଗାଲବଡ଼ାର ବ୍ରିଜ୍, ଦେଖ ପାଏନ୍ କେତେ ଲେଖା ଅଛି ଯେ ପୁରା ନଦୀ ଥି ପୁରା ଫୁକ୍ ଲେଖା ପାଏନ୍ ଅଛି। ଇଟା ଦେଖୁଥିବ ରେଙ୍ଗାଲବଡ଼ାର ବ୍ରିଜ୍, ଦେଖ ପୁରା ବଡ଼ଟା ଅଛେ ରେଙ୍ଗାଲବଡ଼ାର ବ୍ରିଜ୍। ଦେଖ ପାଏନ୍ ତଲେ କେତେ ଲେଖା ପାଏନ୍ ଯାଉଛେ। ଇନେ ନାମ ଯଜ୍ଞ ହେଲେ ଇଠାନେ ରନ୍ଧା ବଢ଼ା ହେସି, ଇଠାନେ ଖାଇ ପିଇକି ଦେସନ୍। ଇଟେ ଦେଖ ଇ ଜାଗାଟା, ଇନେ ନାମ ଯଜ୍ଞ ହେଲେ ରନ୍ଧା ବଢ଼ା କରସନ୍ ଇଟା। ଇଠାନେ କଲ୍ୟାଣ ମଣ୍ଡପଟେ ବନବା ବୋଲି କହୁଛନ୍, ଦେଖୁନ୍ କେଭେ ବନୁଛେ ଯେ। ଦେଖ ଇଟା, ଇଠାନେ ନାମ ଯଜ୍ଞ ହେଲେ ରନ୍ଧା ବଢ଼ା ହେସି, ଲୋକମାନକେ ଖାଇ ଖୁଆ ଦେସନ୍ ଇନେ। ଜାଗାଟା ବଢ଼ିଆ ଜାଗା ଅଛେ, ନେତ୍ରା ଥି ଆଉ ଦୁଇବାର ଲାଗି। ଦେଖ ଇଟା ବ୍ରିଜ୍, ଦେଖିପାରୁଥିବ କେଡ଼େ ଲମ୍ବାଟା ଅଛେ ବ୍ରିଜ୍, ତାର ତଲେ ପାଏନ୍। ଇନେ ଲୋକମାନେ ଆଇଲେ ହାତ୍ ହୁତି ଧୁଇବାର ଫେର୍ ସୁବିଧା ଅଛେ। ଇନେ ନାମ ଯଜ୍ଞ ହେଲେ ରନ୍ଧା ବଢ଼ା ହେସି ଇଆଡ଼େ। ଇଟା ଘାଟଟେ ଅଛେ, ଏଠାନେ ଗଧା ବୁଡ଼ା କରସନ୍। ପାଉଁଶଟା ହେବା ବୋଲି କହୁଛନ୍, କେବେ ତ ପାଉଁଶଟା ନିଆ ହୁଏ ଇ ଜାଗାନେ। ଇଟା ମେନ୍ ରୋଡ କି ବଗଭାର ଲାଗି ପାଉଁଶଟା ଅଛେ। ଦେଖ ଇଟା ବଗଭାର ବାଟ, ଇଟା ସର୍ଟ ରାସ୍ତା ଏ। ଦେଖ ଇଟା ଦେଖି ପାରୁଥିବ ପାଉଁଶ, ମେନ୍ ରୋଡ କି ବଗଭାର ଇଟା ଇଏ। ବ୍ରିଜ୍ ଉପରେ ଠିଆ ହେଇଛେ ଇଟା। ଦେଖ ରେଙ୍ଗାଲବଡ଼ା ବ୍ରିଜ୍ କେନ୍ତା ବଢ଼ିଆଟା ଅଛେ, ଦେଖି ପାରୁଥିବ ରେଙ୍ଗାଲବଡ଼ାର ବ୍ରିଜ୍ ବଢ଼ିଆଟା ଅଛେ। ଦେଖ, କୁକୁର ଦୁଇ ପଟ ଆଉଛନ୍ ଏନେ। କୁକୁର ଦୁଇ ପଟ ଆଉଛନ୍ ଏନେ, ଦେଖି ପାରୁଥିବ, ଇଟା ଠିଆ ହେଇଛନ୍। ମୁଇଁ ବ୍ରିଜ୍ ନେ ଠିଆ ହେଇଛନ୍, ଡରେ ନି ଆସବା। ଇ ଜାଗାଠାନେ ନାମ ଯଜ୍ଞ ହେଲେ ରନ୍ଧା ବଢ଼ା କରସନ୍। ଏନେ ଖାଇ ପିଇକି ଦେସନ୍ ଇଟା। ଏନେ ଦେଖ, ଜାଗାଟା ମସ୍ତ ଅଛେ, ନେତ୍ରା ଥି। ଇଟା ମନ୍ଦିର ବାଟେ ନେତ୍‌କେ ସିଧା ଆଇଛେ ଇଟା। କଂକ୍ରିଟ ହେଇଥିବେ। ଦେଖ, ଇଟା କଂକ୍ରିଟ ଅଧା ଧରିଛି। ଦେଖ, ଇଟା ଆମର୍ ଗାଁ ଜଗନ୍ନାଥ ମନ୍ଦିର। ଇଟା ଦେଖିପାରୁଥିବ, ଆମର୍ ରେଙ୍ଗାଲବଡ଼ା ଜଗନ୍ନାଥ ମନ୍ଦିର ଇଟା। ଜଗନ୍ନାଥ ମନ୍ଦିର। ଦେଖ ଜଗନ୍ନାଥ ମନ୍ଦିର। ଏ ଦେଖ, ମୋର୍ ମାମୁଁ ଘର ଇଟା, ଇଟା କରିଦେଇଛନ୍। ଏ ଦେଖ, ଇଏ ପୁରା ଛତ୍ କେ ଫଟେଇଛନ୍ ଯେ ସିମେଣ୍ଟ ଇଏ କରିଦେଇଛନ୍। ବହେନେ ଅଲଗେ ମୁହଁ କରିଦେଇଛେ, ଭିଡିଓ ଥି ଦେଖିଲେ ଲଜଉଛେ, ଅଲଗେ ମୁହଁ କରିଦେଇଛେ। ଇଟା ତାକର୍ ଘର୍ ବନେଇଛନ୍, ସେଇଟା ଇଟା କରିଦେଇଛନ୍। ଦେଖ, ଇଟା ମେଟାଲ ଘର କରିଦେଇଛନ୍, ଏଦି ବାଇଲ କରିଦେଇଛନ୍। ଫେର୍ ତାକର୍ ଠେଲା ସିଆଡ଼େ ଠିଆ ହେଇଛେ, ଦେଖିପାରୁଥିବ। ଇଟା ମୋର୍ ବହେନ ଦେଖ, ଇଟା ମୋର୍ ବହେନ ନା ସୋନାଲି। ଦେଖ ଇଟା। ସେଦି ପଦ୍ମା ରକ୍ସା ଆଉଛନ୍ ମୋର୍ ମାଉସୀ।